ଓମ୍ ଶାନ୍ତି। 16/3/2021ର ସାକାର ମୁରଲୀ। ଆଜ୍ ବାବା କହୁଛନ୍, ମିଠା ଛୁଆମାନେ, ଶିବ ବାବା ଯେନ୍ ଇ ରୁଦ୍ର ଯଜ୍ଞ ସ୍ଥାପନ କରିଛନ୍, ଇ ଯଜ୍ଞକେ ବହୁତ ସୁନ୍ଦର ଭାବେ ସମଲାବ। ଇଟା ହେଉଛେ ସାରା ଦୁନିଆ ଉପରେ ରାଜ୍ୟ କଲାବାଲା ଯଜ୍ଞ ଆଏ। ଆଜ୍ ବାବା ପର୍ସନ ଥି ପଚରଉଛନ୍, ଇ ରୁଦ୍ର ଯଜ୍ଞକେ କେନ୍ ଛୁଆମାନେ ବହୁତ ସମ୍ମାନ ଦେସନ୍? ଉତ୍ତର ଥି ବାବା କହୁଛନ୍, ଯେନ୍‌ମାନେ ଇତାର ବିଶେଷତାକେ ଜାନିଛନ୍। ତୁମେ ଜାନିଛ କି ଇ ଯଜ୍ଞ ଥି ଏକା ତୁମେମାନେ କଉଡ଼ିନୁ ହୀରା ବନବ? ଇଥିରେ ସାରା ସଂସାର ପୁରା ସୁହା ହୋଇଯିବା। ଇଥିରେ ଇ ପୁରୁନା ଶରୀରକେ ଭି ସୁହା କରିଦେବ। କେନ୍ସି ବି ଏନ୍ତା ବେନିୟମ କାମ ନି କର, ଯେନ୍ଥିରେ କି ଇ ଯଜ୍ଞ ଥି ବିଘ୍ନ ପଡ଼ବା। ଯେବେ ଏନ୍ତା ଧ୍ୟାନ ରଖବ, ସେବେ ଯାଇକରି ସମ୍ମାନ ଦେଇ ପାରବ। ଆଜ୍ ବାବା ଗୀତ୍ ଥି ସୁନଉଛନ୍, माता ओ माता तू है सबकी भाग्य विधाता। ଓମ୍ ଶାନ୍ତି। ହଉ, ମିଠା ମିଠା 5000 ବର୍ଷ ଥୁ ହଜି କରି ମିଲିଥିବା ଛୁଆମାନକୁ ବାପ୍ ଆର୍ ଦାଦାର ଜୁହାର। ଆର୍ ଆମର୍ ଛୁଆ ପିଲାମାନକର୍ ଭି ବାପ୍ ଆର୍ ଦାଦାକେ ଜୁହାର, ଜୁହାର, ଜୁହାର। ଆଜ୍ ଧାରନା ଥି ବାବା କହୁଛନ୍, ନିଜର୍ ଇ ରୁଦ୍ର ଯଜ୍ଞର ବହୁତ ବହୁତ ସମ୍ମାନ ରଖବ। ଇ ଯଜ୍ଞର ବାତାବରଣକେ ବହୁତ ଶୁଦ୍ଧ ଆର୍ ଶକ୍ତିଶାଳୀ ବନାବାର୍ ମେହନତ କରବ। ବହୁତ ପ୍ରେମରେ ଇତାକେ ସମଲାବ। 2 ନମ୍ବର ପଏଣ୍ଟରେ ବାବା କହୁଛନ୍, ନିଜର ପାସେ କିଛୁ ଭି ଲୁକେଇକି ନି ରଖବ। ମନ୍ ସାଫ୍ ଅଛେ ବଏଲେ ଯାହା ଚାହେବ ତାହା ମିଲବା। ଇ ଯଜ୍ଞର ଟଙ୍କା ଟଙ୍କାଟେ ବି ଅମୂଲ୍ୟ ଆଏ। ହେତିର୍ ଲାଗିର୍ କଉଡ଼ିଟେ ବି ବେକାର ନି କରବ। ଇତାର୍ ଉନ୍ନତି କରବାର୍ ଥି ସହଯୋଗ ଦେବ। ଆଜ୍ ବାବା ବରଦାନ ଦଉଛନ୍, କାରଣକେ ନିବାରଣ ଥି ପରିବର୍ତ୍ତନ କରିକି ସବୁବେଲେ ଆଗକେ ବଢ଼ଲା ବାଲା ଶକ୍ତିଶାଳୀ ସ୍ୱରୂପ ଭବ। ବିସ୍ତାର ଥି ବାବା କହୁଛନ୍, ଇ ଜ୍ଞାନ ଥି ଯେ ଯେତେ ଯେତେ ଆଗକେ ବଢ଼ୁଥିବା, ସେତାକେ ମାୟା ବହୁତ ପ୍ରକାର ଥି ପରୀକ୍ଷା କରବାର୍‌କେ ଆଏସି। କେନ୍ଥିର୍ ଲାଗିର୍ କି ପରୀକ୍ଷା ହିଁ ଆଗକେ ବଢ଼ାବାର୍ ସାଧନ ଆଏ, ନାଇଁ କି ଆମକୁ ତଲକେ ଖସାବାର୍ ଲାଗି। ବାକି କାରଣର ବଦଲେ ନିବାରଣକେ ଯଧି ଭାବମା, ତାହେଲେ ସମୟ ଆର୍ ଶକ୍ତି ବଞ୍ଚିଯିବା, ନହେଲେ ସବୁ ଶକ୍ତି ବ୍ୟର୍ଥ ହୋଇଯିବା। ହେଥିର୍ ଲାଗି କାରଣକେ ଛାଡ଼ିକରି ନିବାରଣକେ ଭାବ, ଆର୍ ଏକ ବାପ୍‌କେ ସୋର୍ କଲେ ଯାଇକରି ଶକ୍ତିଶାଳୀ ଆର୍ ନିର୍ବିଘ୍ନ ବନିଯିମା। ଆଜ୍ ବାବା ସ୍ଲୋଗନ ଥି କହୁଛନ୍, ମହାଦାନୀ ସେ ଆଏ ଯେ ତାଙ୍କର୍ ଦୃଷ୍ଟି ବୃତ୍ତି ଥି ସବୁବେଲେ ବାବାକେ ସୋର୍ କରବାର୍ ଶକ୍ତି ଥି ହିଁ ଶାନ୍ତିର ଶକ୍ତିର ଅନୁଭବ କରାସି। ଓମ୍ ଶାନ୍ତି।